ହ୍ୟାଲୋ ସାଙ୍ଗମାନେ, ହାଏ, ଗୁଡ୍ ଆଫ୍ଟରନୁନ୍। ଆଉ ଆଜି ଦିନ ଆଏ ମଙ୍ଗଳବାର, ଆଉ ମୁଇଁ ଭିଡ଼ିଓ ଏଖେନ୍ ଆରମ୍ଭ କରୁଛେଁ, ଯେନ୍ଟା କି ଏଖେନ୍ 12:30 ହେଇଛେ, ମାନେ ଲଞ୍ଚ ଟାଇମ୍ ଆଏ, ଆଉ ମୁଇଁ କିନି ବସିଛେଁ। ଆଉ ଜାନି ପାରିଥିବେ ଆପଣମାନେ ସାଙ୍ଗମାନେ, ମୋର୍ ଦେହ ବିଲକୁଲ ବି ଭଲ୍ ନାଇନ। ଭଲ୍ ନାଇନ ବୋଲିକରି ମୁଇଁ ଭିଡ଼ିଓ ଠିକ୍ ସେ ଆନି ନାଇଁ ପାରବାର୍। କାଏଁଥିର୍ ଲାଗି ସାଙ୍ଗମାନେ, ମୁଇଁ କିଛି କାମ୍ ଠିକ୍ ସେ କରି ନାଇଁ ପାରୁଛେଁ କି କିଛି ବି ନାଇଁ, ମାନେ ବିଲକୁଲ ବି ନାଇଁ ସାଙ୍ଗମାନେ। ଆକ୍ଚୁଆଲି କହେବି, ମୋର୍ ମନ୍ଟା ବିଲକୁଲ ବି ଭଲ୍ ନାଇନ। ମାନେ ଜାନିଥିବ ସାଙ୍ଗମାନେ, ଯଦି ଦେହ ଖରାପ ହେଲେ କେନ୍ତା ଲାଗ୍ସି, ବିଲକୁଲ ବି ଭଲ୍ ନାଇଁ ଲାଗେ। ଏନ୍ତା ମତେ ବି ଭଲ୍ ନାଇଁ ଲାଗୁଛେ। କାଏଁଥିର୍ ଲାଗି ପୁରା ମୁଇଁ ଏକଲା ପଡ଼ି ଯାଉଛେଁ। ହଜବେଣ୍ଡ ତାଙ୍କର୍ ଡ୍ୟୁଟି ଯାଉଛନ୍ ନାହିଁ, ଆଏଲେ ଘରେ ମୁଇଁ ଏକଲା ହେଇଯାଉଛେଁ। ହେଲେ ମତେ କିନି କେନି ଜିନିଷଟା କରବାର୍ ଲାଗି ପୁରା ବିଲକୁଲ ଇଚ୍ଛା ନି ହେବାର୍। ଆଉ କିନି ଭଲ୍ ବି ନାଇଁ ଲାଗୁଛେ। ମାନେ ଖାଏଲେ କେତେ, ନି ଖାଏଲେ କେତେ, ରାନ୍ଧଲେ କେତେ, ନି ରାନ୍ଧଲେ କେତେ, ଏନି ଟାଇମ୍ ଖାଲି ମାନେ ଶରୀରଟା ଖାଲି ସୁସ୍ତି ଲାଗୁଛେ। ଏତେ ମତେ ୱିକନେସ୍, ମାନେ ମୋର୍ ଶରୀରଠି ବହୁତ ୱିକନେସ୍ ହେଇଯାଇଛେ ସାଙ୍ଗମାନେ। ଆଉ ମତେ ଭଲ୍ ନି ଲାଗବାର୍, ଆଉ ଘରର୍ କଥା ବହୁତ ହି ମନେ ପଡୁଛେ କି କାଶ ଘରୁ କେହି ଆସ୍ତେ, ଦୁଇ ଦିନ ସାଙ୍ଗେ ରହେତେ ଲେଖେ ଲାଗୁଛେ। ବାକି କିଛି କଥା ନାଇଁ, ହେନ୍ତା ନାଇଁ। ଘରେ ବି ଲୋକ୍ କେହି ଫୁରସତ୍ ଥି ନାଇନ, ଆଉ କେହି ଆସି ନାଇଁ ପାରନ୍ ସାଙ୍ଗମାନେ। ଆଉ ହେନ୍ତା ମାଇଣ୍ଡ ଥି ଯଦି ଦୁଃଖ କରଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆଡ଼େ ମୁଇଁ ଭାତ୍ ବସେଇ ଦେଇଛେଁ, ଯେନ୍ଟା କି ଜଲ୍ଦି ହେବା ବୋଲିକରି, ଆଉ ଦୁହିଟା ଚୁଲ୍ହା ୟୁଜ୍ କରୁଛେଁ। ଆଉ ଇଆଡ଼େ ପାଏନ୍ ଟିକେ ତପେଇଛେଁ, କାଏଁଥିର୍ ଲାଗି ମୁଇଁ ଆଜ୍ ଆଲୁ ଆଉ ମୁନଗା ଖୁଡ଼ାର ବେସର ବନାବି, ଯେନ୍ଟା କି ଦେଖ, ଆଲୁ ଇଥି ମୁଇଁ ଏନ୍ତା ଲମ୍ବା ଲମ୍ବା କରିକିରି ଦୁଇଟା କାଟିଛେଁ, ଆଉ ବାଇଗଣ ଗୁଟେ କାଟି ଦେଇଛେଁ, ଆଉ ଖଡ଼ା ଅନା ହେଇଥିଲା ଆମର୍, ବେଲେ ଖଡ଼ା କାଟିଛେଁ। ଆଉ ଇନେ ପାଏନ୍ ହାଲକା ଗରମ ହେବାର୍ ଲାଗି ଦେଇଛେଁ, ତ ଇନେ ପକେଇ ଦେସିଁ। ତ ମୁଇଁ ଫାର୍ଷ୍ଟ କିନି ଇଟାକେ ସିଝେଇ ନେସିଁ, ବେଲେ ଇଟାକେ ସିଝବାର୍ ଲାଗି ମୁଇଁ ଇଟାକେ ଫାର୍ଷ୍ଟ ପକେଇଦେବି। ଆଉ ଏଥି କିଛି ନି ଦିଏଁ, ହେନ୍ତା ନୁନ୍ ଆଉ ହଲ୍ଦି ଟିକେ ଦେଇକରି କିଛି ଡେରି ଲାଗି ଖାଲି ସିଝେଇ ଦେବି। ତାରପରେ ବେସର ଦେଇକରି ମସଲା ଥି ଇଟାକେ ମୁଇଁ ଝୋଲ୍ କରିଦେବି, ଯେନ୍ଟା କି ମତେ ବହୁତ ଭଲ୍ ଲାଗ୍ସି। ଆଉ ଏଖେନ୍ କିନି ମତେ ସାଦା ଟିକେ ଖାଇବାର୍ ଇଚ୍ଛା ଲାଗୁଛେ, ବେଶୀ ମସଲା କିଛି ଖାଇବାର୍ ଇଚ୍ଛା ନି, ବେଲେ ମୁଇଁ ଯେତେ ସାଦା ବନେଇ ପାରବି ସେଟା ଭାବୁଛେଁ। ତ ଇଆଡ଼େ ପରିବା ପକେଇଦେଲି, ଆଉ ଇଆଡ଼େ କିନି ମୁଇଁ ଛୋଟ୍ ଛୋଟ୍ ଆଲୁ କୁକର୍ ନି ସିଝେଇକିରି ରଖିଛେଁ, ଯେନ୍ଟା କି ତାର୍ ପ୍ରେସର୍ ଟିକେ ଥଣ୍ଡା ହେଇଯିବା ବେଲେ ସେଟା ଖୁଲି ପକାବି। ତ ଇନେ ଫାର୍ଷ୍ଟ ମୁଇଁ ଟେଷ୍ଟ ଅନୁସାରେ ନୁନ୍ ପକେଇ ଦେସିଁ। ନୁନ୍ ଆଉ ଟିକେ ହଲ୍ଦି ଜଷ୍ଟ ଖାଲି, ଆଉ କିଛି ନି ହେନ୍ତା ପକାବାର୍ ନାଇନ। ଆଉ ପାଏନ୍ ଟିକେ ବେଶୀ ଦେଇଦେଲି ଲେଖେ ଲାଗୁଛେ। ଇ ଦିନ କିନି ମୁଇଁ କେନ୍ତା ଯେ ସାଙ୍ଗମାନେ, ମତେ ମୁଇଁ ଭୁଲି ଭୁଲା ଯାଉଛେଁ ସବୁ ଜିନିଷ୍ ନି ହେନ୍ତା। ଦିନେ ମୁଇଁ କାଁ କରିଛେଁ କହେବି, ଦୁକାନ ଦିନେ ଯାଇଥିଲି ସାଙ୍ଗମାନେ, ଦୁକାନ ଯାଇଥିଲି ଆଉ କିନି ଦୁକାନରେ ମୁଇଁ କାଁ କରିଛେଁ, ପଇସା ନେଇକିରି ଯାଇଛେଁ, 500 ଟଙ୍କା ନେଇକିରି ଯାଇଛେଁ। ଆଉ ଦୁକାନ ବାଲାନୁ ମୁଇଁ ବେଶୀ ଜିନିଷ୍ ନି ଘିନି, 100 ଟଙ୍କାର ଜିନିଷ୍ ଘିନିଛେଁ, ବେଲେ ମତେ ପଇସା ଫେରେଇ ଆନବାର୍ କଥା କିନି। ମୁଇଁ ପଇସା ଆନିନି, କିଛି ନି, ହେନ୍ତା ପଲେଇ ଆସିଛେଁ। ହେନ୍ତା ପଲେଇ ଆସିଛେଁ ବେଲେ ସେ ଦୁକାନ ବାଲା ଆକ୍ଚୁଆଲି ବହୁତ ଭଲ୍, ଆଉ ଆମକେ ଚିହ୍ନିଛନ୍, ମୋର୍ ହଜବେଣ୍ଡକେ ବି ଭଲସେ ଚିହ୍ନିଛନ୍। ବେଲେ ତାପରେ କିନି ଯେତେବେଲେ ମୋର୍ ହଜବେଣ୍ଡ ଡ୍ୟୁଟିନୁ ଫେରଲେ ସାଙ୍ଗମାନେ, ହେତ୍କି ବେଲେ ତାପରେ ପଇସାଟାକେ ଦେଇ ପଠାଲେ। ଆଇଥିଲେ ଦିଦି ଆଉ କହେଲେ, ଆଉ ତାପରେ ସାମାନ ନେଲେ ଆଉ ଭୁଲି ଗଲେ ଆଉ ପଇସା ନେଇନି, ନେଇଯାଅ କହିକିରି। ବେଲେ ହଜବେଣ୍ଡ ଆଇଲେ ଆଉ ମତେ କେତେ କଥା କହେଲେ, ମତେ ଭଲ୍ ନାଇଁ ଲାଗଲା ସାଙ୍ଗମାନେ। କେନ୍ତା ଯେ କେଜାନେ ମୋର୍ ମାଇଣ୍ଡଟା ଭଲ୍ ନି ରହୁଛେ କି କାଣା ହଉଛେ, ମୁଇଁ ଆଉ ବୁଝି ନି ପାରୁଛେ। ତ ଇଆଡ଼େ ହଲ୍ଦି ଦେଇଦେଲି ଆଉ ନୁନ୍ ଦେଇ ଦେଇଛେ, ଇଟା ଯେନ୍ତା ସିଝିଯିବା, ବେସର ଦେଇକିରି ଇଏ କରିଦେବି। ତ ସେଟାକେ ଖାପିକିରି ତ ଆଉ ଇଆଡ଼େ ବେସର ବି ବାଟି ପକେଇଛେଁ ଆଦେ, ଯେନ୍ଟା କି। ଆଉ ଇଆଡ଼େ ଯେତେ ବାସନ ସବୁ ମାଞ୍ଜିଛେଁ ମୁଇଁ ସଜେଇକିରି, ମାନେ ମୁଇଁ କିନି କେନ୍ହି କାମଟା ଆଉ ଧ୍ୟାନ ସେ କରି ନି ପାରୁଛେଁ। କେନ୍ତା କାଣା ହଉଛେ ମୋର୍ ସାଙ୍ଗେ ଯେ ମୁଇଁ ଖୁଦ୍ ବୁଝି ନି ପାରୁଛେଁ। ବାସନ ଗୁଡ଼ାକେ ମୁଇଁ ଫାର୍ଷ୍ଟ ସଜେଇ ଦେସି ଫଟାଫଟ। ହେନ୍ତା ମାଞ୍ଜି ଦେଇଛେଁ ସକାଲୁ, ହେନ୍ତା ପକେଇକିରି ରଖିଦେଇଛେଁ। ଆଉ ଗରମ ଏଥର ହଦ୍ ସେ ଜାଦା ହେଇଗଲା। ଏନ୍ତା ଗରମ ହେଇଛେ କି ପୁରା ମୁଡ୍ ଖରାପ ହେଇଯାଉଛେ ସାଙ୍ଗମାନେ। ଆକ୍ଚୁଆଲି ମୁଇଁ କହେବି, ଆମେ ବଡ଼ ଲୋକ୍ କେନ୍ତା ଲାଗୁଛେ ବେଲେ, ଯାହାର ଘରେ ପୁରା ଛୋଟ ଛୋଟ ଛୁଆ ଅଛନ୍, ତାଙ୍କେ କେନ୍ତା ଲାଗୁଥିବା, ମୁଇଁ ହେଇ ଜିନିଷଟା ଭାବୁଛେଁ। ସେମାନେ କେନ୍ତା ରଖୁଥିବେ ତାଙ୍କର୍ ଛୁଆ ପିଲାକେ ଏତେ ଗରମରେ, ପୁରା ବହୁତ ଚିନ୍ତା ଲାଗ୍ସି ସାଙ୍ଗମାନେ। ଆଉ ସେଟା ତ ଛାଡ଼, ମୁଇଁ ଗୁଟେ ଏନ୍ତା ଲୋକ୍ ଆଏ କି ମୁଇଁ କାଁ କାଁ ଜିନିଷ୍ ଅଜୀବ ଗରୀବ ଜିନିଷ୍ ଭାବି ପକାସି, ମାନେ ମୋର୍ ମନେ ମନେ ମୁଇଁ ଖୁଦ୍ ବୁଝି ନି ପାରେ କାଣା ଭାବୁଛେଁ, କାଣା ନି ମୁଇଁ କହିବି, ଜାନିଛ। ଆଉ ମାନେ ପରଦିନ ରାତି, ଯେନ୍ ଦିନ ମୋର୍ ଦେହ ଖରାପ ହେଇଥିଲା, ଯେନ୍ ରାତି, ହେ ହେ ରାତିର କଥା ଏ, ଆର ଦିନ ସକାଲେ ସାଙ୍ଗମାନେ, ଇଆଡ଼େ ମୋର୍ ଦେହ ବହୁତଟେ ଖରାପ ହେଇଛେ। ଆଉ ମୋର୍ ମନ୍ ଥି ଭାବନା କାଣା ଆସୁଛେ ଜାନିଛ? କହୁଛେ, ଆମର୍ ତ ଏତେ ସବୁ କିଛି ରହିକିରି, ଏତେ ସୁବିଧା ରହିକିରି ବି ଆମେ ପୁରା ହଇରାଣ ହେଇଯାଉଛୁଁ, କେନ୍ସି ଜିନିଷଟା ସହି ନି ପାରୁଛେଁ, ଆଉ ମୁଇଁ ପୁରା କେଁ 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 ହେଇଯାଉଛେଁ ବୋଲିକିରି ଭାବୁଛେଁ ଦେଖ। ଆଉ ଭାବତେ ଭାବତେ କିନି ମୁଇଁ ସେ କାହିଁ ଗରିବ୍ ଲୋକନେ ପହଞ୍ଚି ଗଲି। ଗରିବ୍ ଭାବୁଛେଁ, ଆମର୍ ସୁବିଧା ରହିକିରି ମୁଇଁ ଭଲସେ ରହି ନି ପାରୁଛେଁ ବେଲେ ଯେନ୍ ମନର୍ ଠାନେ କିଛି ବି ନାଇନ। ଏଖେନ୍ ବି ସାଙ୍ଗମାନେ ମୁଇଁ କହୁଛେଁ, ମୋର୍ ମନ୍ର କଥା କହୁଛେଁ, ଆକ୍ଚୁଆଲି ଯେନ୍ଟା ମୁଇଁ ଭାବସିଁ, ହେଲେ ମୋର୍ ମନେ ମନେ ଭାବୁଛେଁ, ଯାହାର୍ ନି କିଛି ବି ନି ଥିବା, ମାନେ ଏଖେନ୍ର ଟାଇମ୍ରେ ବି ଗରିବ୍ ଦୁଖୀ ଲୋକ୍ ଅଛନ୍, ଯେନ୍ ମାନେ କିନି ତାଙ୍କର୍ ଘରେ କିଛି ବି ନାଇନ, ହେନ୍ତା ପଙ୍ଖା ଗୁଟେ ବି ନାଇନ, ହେଲେ ସେମାନେ କେନ୍ତା ଚଲୁଥିବେ ବୋଲିକିରି ମୁଇଁ ଭାବୁଛେଁ। ଏତେ ଗରମ୍ନେ ସେମାନେ କେନ୍ତା ରହୁଥିବେ, ତାଙ୍କର୍ କେନ୍ତା ସହି ପାରୁଥିବେ, ଆଚ୍ଛା ସେମାନେ ଇଏ କରୁଥିବେ, ହେଇ ଜିନିଷଟା ଭାବିକିରି କିନି ମୁଇଁ ଇମୋସନାଲ୍ ହେଇଯାଉଛେଁ। ବେଲେ ମନେ ମନେ ଥରେ ଥରେ ମୁଇଁ ଭାବସିଁ କିନି ମୋର୍ ମୁଡ୍ଟା କାମ୍ ନି କରେ କି କେନ୍ତା ଯେ କିଜାନେ, ଏତେ ଇମୋସନାଲ୍, ମାନେ ଗୁଟେ ଗୁଟେ କଥାଥି ଇମୋସନାଲ୍ ହେଇଯିସିଁ, ଆଉ କିନି ମତେ ବହୁତଟେ ଖରାପ ଲାଗ୍ବା। ଆଉ ଫେର୍ ଯଦି ମୋର୍ ହଜବେଣ୍ଡକେ କହେବି କି ଏନ୍ତା ମୁଇଁ ଭାବଲି, ଦେଖ ତ କେନ୍ତା କରୁଥିବେ ନା, ବେଲେ ମତେ ମୋର୍ ହଜବେଣ୍ଡ ଏତେ କହେବେ ଯେ ନି କହ ସାଙ୍ଗମାନେ, ତୁଇ ଦୁନିଆ ଲୋକର୍ କଥା ଭାବବୁ ବେଲେ ତୋର୍ ସଙ୍ଗେ କାଣା ହେବା କହିକିରି। ଆକ୍ଚୁଆଲି ମୋର୍ ଆଦତ୍ଟା ବହୁତ ଖରାପ ଏ ସାଙ୍ଗମାନେ, ମୁଇଁ ଯେନ୍ଟା ନି ସେଟା ପୁରା ଭାବି ପକାସିଁ ଆଉ ଇମୋସନାଲ୍ ବେଶୀ। ତ ମୋର୍ ପ୍ରୋବ୍ଲେମ୍ କାଣା ଏ କି ମୁଇଁ ଇମୋସନାଲ୍ ହେଇଯିସିଁ, ହେଇ ଜିନିଷଟା ମତେ ଭଲ୍ ନି ଲାଗେ। ଆଉ ମୁଇଁ କହୁଛେଁ, ମୋର୍ କମଜୋରି ହିଁ ଇମୋସନାଲ୍ ଆଏ କି କାଣା ଆଏ ମୁଇଁ ବୁଝି ନି ପାରେ। ମାନେ ସାଙ୍ଗେ ସାଙ୍ଗ୍ ଭାଉକ ହେଇଯିସିଁ, କାହାରି ଦୁଃଖକେ ଦେଖଲେ ପୁରା କାନ୍ଦି ବସବି, ହେନ୍ତା ଲାଗ୍ସି ମତେ। ବାକି ମତେ କେହି ଆକ୍ଚୁଆଲି ନେ ଦେଖବେ ହେଲେ କେହି ଭାବି ନି ପାରବେ କି ଇ ତାପନେ ଏନ୍ତା ଇମୋସନାଲ୍ ଥିବା, ଏତେ ଇଏ ଥିବା। ମୁଇଁ ରିଏଲ୍ ନେ ମତେ ଯିଏ ଦେଖବେ କି ନି, ଇ ବହୁତ ଝଗଡ଼ାଲୁ ଥିବା, ବହୁତ ଇଏ ଥିବା ବୋଲିକିରି। ବାକି ମୁଇଁ ମୋର୍ ମନ୍ ଭିତରର୍ କଥା କହୁଛେଁ, ମତେ ଏନ୍ତା ଲାଗ୍ସି। ଆଉ ଯେନ୍ ମାନେ ବି ମୋର୍ ସାଙ୍ଗେ ସାଙ୍ଗ୍ ହେସନ୍ କିନି, ହଠାତ୍ ମତେ ଜାନି ନି ପାରନ୍ ସେମାନେ, ମାନେ ମତେ ଡରସନ୍ କିନି ତାପନେ ବହୁତ ଇଏ ଟାଇପ୍ର ଥିବା, ଲେକିନ୍ ମିଶନ୍ ମିଶନ୍ ଆଉ ଜାନି ଯିସନ୍ କିନି ଇଟା ପୁରା ଇଏ ଆଏ କହିକିରି। ଆକ୍ଚୁଆଲି ଏନ୍ତା ନି ହେବାର୍ କଥା ସାଙ୍ଗମାନେ, ମୁଇଁ ବହୁତଟେ ଭାଉକ୍ ହେଇଯିସି। ଇ ଭାଉକ୍ ଜିନିଷଟା ବିଲକୁଲ ବି ଭଲ୍ ନୁହେଁ, ହେଇଥିଲାଗି ମତେ ବାର ବାର ଗାଲି ମିଲସି। ଆଉ କିନି ମୁଇଁ ଏନି ଟାଇମ୍ ଖାଲି କିଚ୍ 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 ହଉଥିସି। ଇଆଡ଼େ ମୋର୍ ଭାତ୍ ବି ହେଇଯିବା, ବକର୍ ବକର୍ ହେବାର୍ କଥା। ତ ଇଆଡ଼େ ମୋର୍ ଭାତ୍ ବି ହେଇଗଲା, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ତ ଇଆଡ଼େ ଇଟା ଅଧା ସିଝିଗଲା ବେଲେ ମୁଇଁ କିନି ଇଆଡ଼େ କଢ଼େଇ ଥି ତେଲ୍ ଗରମ କରି ପକେଇଛେଁ। ହେଟା ସିଝବାର୍ ଭିତରେ ମୁଇଁ ବେସରଟା ବି ଭଲସେ ହାଲକା ଜଷ୍ଟ ଭାଜି ଦେବି ବୋଲିକିରି। ଆଉ ଇଆଡ଼େ ଦେଖିପାରୁଥିବେ, ତିନିଟା ଟମାଟର ଘୋରିଛେଁ, କାଏଁଥିଲାଗି ବେସର ଆଉ ଖଡ଼ାର ତରକାରୀ ମାନେ ଥି ଝୋର୍ ଥି କିନି ଟମାଟର ପରିମାଣ ଟିକେ ବେଶୀ ଦେଲେ ବେଶୀ ଭଲ୍ ଲାଗ୍ସି। ବାକି ଏଖେନ୍ ତ ଟମାଟର ରେଟ୍ ଟିକେ ଅଛେ ବେଲେ ହେତ୍କି ନି, ଫିର୍ ବି ମୁଇଁ ତିନିଟା ବହରେଇଛେଁ ଟମାଟର, ଆଉ ଇଟାକେ ଫଟାଫଟ କାଟି ଦଉଛେଁ। ତ ଇଆଡ଼େ ତେଲଟା ବି ଗରମ ହେଇଯିବା, ଆଉ ଇଆଡ଼େ ମୋର୍ ଖଡ଼ା, ଆଲୁ, ବାଇଗଣ ଯାହା ପକେଇଥିଲି ସବୁ ସେଟା ସିଝିକିରି ରେଡି ବି ହେଇଯିବା କହୁଛେଁ। ତ ଇଆଡ଼େ ଦେଖିପାରୁଥିବ, ମୋର୍ ଟମାଟର ପୁରା କାଟିକିରି ରେଡି। ତ ଇଆଡ଼େ ମୁଇଁ ଛୋଟ୍ ଚୁଲ୍ହି ଇଆଡ଼େ ବସେଇଛେଁ, ହେଲେ ମୁଇଁ ଭାବୁଛେଁ ଇଟାକେ ଇଆଡ଼େ ବଦଲେଇ ଦେବି ବୋଲିକିରି। ତ ଇଆଡ଼େ ସୁର୍ଷ ବି ଗରମ ହେଇଗଲା, ହେଲେ ଟିକେ ସୁର୍ଷ ପକେଇ, ମାନେ ତେଲ୍ ଗରମ ହେଇଗଲା ବେଲେ ସୁର୍ଷ ଦେଖୁଛ, ଗୁଜୁଡାଙ୍ଗ ଗୁଜୁଡାଙ୍ଗ କାଣା କହୁଛେ ମୁଇଁ ଖୁଦ୍ ବୁଝି ନି ପାରୁଛେ। ତ ଏଥି ଟିକେ ମର୍ଚି, ଶୁଖା ମର୍ଚି ଦୁଇଟା ପକେଇ ଦେଇଛେଁ। ତାର୍ ପରେ ଭୃସୁଙ୍ଗା ପତର୍ ପକେଇ ଦେଇଛେଁ, କିନି ପୁରା ଚଟ୍ ଚଟ୍ କରି ପକାସି। ଭୃସୁଙ୍ଗା ପତର୍ ପକାଲେ କିନି ଖଡ଼ା ଆଲୁର ତରକାରୀ ଥି ବହୁତ ହି ଭଲ୍ ଫ୍ଲେଭର୍ ଆଏସି। ତାରପରେ ଟମାଟର ପକେଇ ଦେସି, ଆଉ ଟମାଟର ପକାଲା ପରେ ସାଙ୍ଗେ ସାଙ୍ଗେ ବେସର ବି ପକେଇଦେମା। କାଏଁଥିଲାଗି ସାଙ୍ଗେ ସାଙ୍ଗେ ବେସର ପକେଇଦେମା ବେଲେ ବେସରଟା ପିତା ନି ଲାଗେ, ନହେଲେ ପିତା ଲାଗ୍ବା। ବେଲେ ଯେତ୍କି ଦରକାରୀ ହେତ୍କି ବେସର ପକେଇକିରି ଏଟାକେ ଜଷ୍ଟ ଟିକେ। ଆଉ କିନି ସାଙ୍ଗମାନେ, ମୁଇଁ ଆଜ୍ ଗୁଟେ ମିଷ୍ଟେକ୍ କରିଦେଇଛେଁ। କହୁଛେଁ ନା ମୁଇଁ ଭୁଲୁଛେଁ ବୋଲିକିରି। ମତେ ଆକ୍ଚୁଆଲି ବେସରକେ ଇନେ ପକାବାର୍ କଥା ଆଉ ସିଝାବାର୍ କଥା, ବାକି ମୁଇଁ ହେନ୍ତା ନି କରିଛେଁ। ବେଲେ ବାଧ୍ୟତା ମତେ ଇନେ ବେସରକେ ଭାଜବାର୍ ପଡୁଛେ। ବେଲେ ଆଜି ଭାଜିକିରି ଇଟାକେ ବନଉଛେଁ, ନହେଲେ ଇନେ ସିଝେଇକିରି ବନାଲେ ବହୁତ ଭଲ୍ ଲାଗ୍ସି। ତ ଇଥି ହାଲକା ଟେଷ୍ଟ ଆକର୍ଡିଂ ଇଥି ବି ତ ଦେଇଥିଲି, ବେଲେ ଇଥି ହେଇଟା ଦେଖିକିରି ନୁନ୍ ବି ଟିକେ ପକେଇଦେବାର୍ ଅଛେ, ଆଉ ଇଥି ପକାବାର୍ ଅଛେ କିଛି ନି, ଇଟା ମୋର୍ ମସଲାର ଡବା ଏ। ଆଉ ଇଥି ହଲ୍ଦି ଟିକେ ପକାବାର୍ ଅଛେ, ଆଉ ଯେତ୍କି ରାଗ୍ ଦରକାର୍ ହେଟା ପକାବାର୍ ଅଛେ, ଆଉ କିଛି ପକାବାର୍ ନିନ, ବାସ୍ ହେଇଗଲା। ଆଉ ଟମାଟରଟା ବିଲି ଯିବାର ପର୍ଯ୍ୟନ୍ତ ଏଟାକେ ପୁରା ଭଲସେ ଭାଜବାର ଅଛେ। ବେଲେ ଇଆଡ଼େ ବେସର ଆଉ ଟମାଟର ପୁରା ଗଲି ଗଲା। ଆଉ କିନି ଇଟା ଖଡ଼ା ବି ସିଝି ଯାଇଛେ ଆର୍। ବେଲେ ଇଟାକେ ଏଇନେ ପକେଇଦେମା, ଯାହା ଅଛେ ସବୁ ପକେଇଦେମା। ଟିକେ ଜଷ୍ଟ ଫୁଟେଇ ଦେବାର ଅଛେ, ଆଉ କିଛି କରବାର ନାଇଁ। ଆମର୍ ତରକାରୀ ରେଡି। ସାଧା ସାଧା ତରକାରୀ, ବେଶୀ ଇଏ ବି ନି ଲାଗେ କି କିଛି ନି, ବାସ୍। ତ ଇଟା ଜଷ୍ଟ ଟିକେ ଫୁଟିଗଲେ ହେଲା, ଆଉ କିଛି କରବାର ନାଇନ। ଏଟାକେ ଟିକେ ଡେରି ଖାପି ଦେମା। ତ ଦେଖି ପାରୁଥିବ ସାଙ୍ଗମାନେ, ଇଆଡ଼େ ତରକାରୀ ମୋର୍ ପୁରା ବଲକିକିରି ପୁରା ରେଡି। ବେଲେ ଇଟା ପୁରା ହେଇଗଲା। ଇଟା ଏନ୍ତା ହିଁ ଥିବା। ଆଉ ଇଟା କିନି ଏନ୍ତା ରାନ୍ଧିଲେ ଦେହେ ଲାଗି ବହୁତ ଭଲ୍ ଏ, ବେଶୀ ତେଲ୍ ମସଲା ନି ପଡ଼ିଥାଏ। ବାକି ଏକ୍ଚୁଆଲି ସୁର୍ଷକେ ଇନେ ସିଝେଇ ଦେବାର କଥା ଯେ ମୁଇଁ ଏକ୍ଚୁଆଲି ଭୁଲି ଯାଇଛେଁ, ଆଉ କିନି ହେଥିର୍ ଲାଗି ମତେ ହାଲକା ଜଷ୍ଟ ଭାଜବାର ପଡ଼ଲା। ବାକି ଇଟା ହେଇଯାଇଛେ। ଆଲୁ ବି ପୁରା ବହୁତ ଭଲସେ ସିଝି ଯାଇଛେ ଆଉ ପୁରା ପତଳା ଝୋଲ୍ ହେଇଛେ ଇତାର, ଯେନ୍ଟା କି ଗରମ ଗରମ ଭାତ ସାଙ୍ଗେ ବହୁତ ହିଁ ଭଲ୍ ଲାଗ୍ବା। ତ ଏଇଟା ଛାଡ଼ିଦେମା, ଢାପିଦେମା ଆଉ ଗ୍ୟାସ୍କେ ବନ୍ଦ କରିଦେମା।